ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କୁ ଆଉ ମୋର୍ ଛୋଟମାନଙ୍କୁ ବହୁତ ସାରା ପ୍ୟାର। ଆପଣମାନେ କେନ୍ତା କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ହାପି ମଦର୍ସ ଡେ। ଯେତ୍କି ବି ମା ମାନେ, ଯେନ୍ ମାନେ କି ମୋର୍ଥୁ ବଡ଼୍ ଆନ୍, ଯେନ୍ ମାନେ କି ଗୁଟେ ମା ଆନ୍, ସେମାନଙ୍କୁ ହାପି ମଦର୍ସ ଡେ। ମା ତ ପାଖେ ନାଇନ, ହେଲେ ଆପଣମାନଙ୍କୁ ମୁଇଁ ନମସ୍କାର ଆଉ ହାପି ମଦର୍ସ ଡେ କହିକିରି ମତେ ଲାଗ୍ବା କି ମୁଇଁ ମୋର୍ ମାକେ କହିଲି ବାଗିର୍, ଯେନ୍ ମାନେ କି ମୋର୍ ମା ସମାନର ଆନ୍। ତ ଆଜକା ହଉଛେ ମଦର୍ସ ଡେ ଆଉ ବାଲ୍ଟି ବୁଲଟା ଟିକେ ଦିଖୁଛେ, ଇଗ୍ନୋର କରବେ, କାଁ କର୍ମା, ରନ୍ଧା ଘରେ ବସିକିରି ଇଟା ଭିଡିଓ ବନଉଛେଁ। ଆଉ ଆଜକା ହଉଛେ ମଦର୍ସ ଡେ, ମୁଇଁ ଭାବଲି କିଛି ମା ମାନଙ୍କର ଲାଗି ଦୁଇ ପଦ କହେମି ବୋଲିକରି। ଆଉ ତ ଚାଲ ଷ୍ଟାର୍ଟ କର୍ମା। ତାର୍ ବାଦ ଗୁଟେ ରେସିପିଟେ ବି ବତାମି ଆପଣମାନଙ୍କୁ, ଯେନ୍ଟା କି ମୁଇଁ କାଏଲ୍ନୁ ସୁଟ୍ କରିଛେଁ। ହେଲେ ମୁଇଁ ଭାବିଥିଲି କି ଆଜକାନ ଅପଲୋଡ୍ କରମି ବୋଲି, ହେଲେ ମୁଇଁ ସେଥିର୍ ଭିତରେ ଇଟାକେ ଟିକେ ଦୁଇ ପଦ ମା ଲାଗି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି, ମା ବିଷୟରେ କିଛି ଦୁଇ ପଦ କଥା, ଯେନ୍ଟା କି ମୁଇଁ ନିଜେ ମେହସୁସ୍ କରିଛେଁ। ଆଉ ଆଶା କରୁଛେଁ ଆପଣମାନେ ବି ଇ ଜିନିଷକେ ଜାନିଥିବେ, ମେହସୁସ୍ ବି କରିଥିବେ। ତ ସବସେ ପହଲେ ମା ବୋଲବାରଟା ଗୁଟେ ବହୁତ ବଡ଼ ଜିନିଷ୍ ଏ, ଯେନ୍ଟା କି ଦୁନିଆ ଥି ମାର ଜାଗା ଥି ଆଉ କେହି ନାଇଁ ନେଇ ପାରନ୍। ହେଲା, ଯେତେ ବି ଯିଏ ବି ଯାହା ବି ହେଇଥାଉ, ଲେକିନ୍ ମାର ଜାଗାଟା ଗୁଟେ ଏନ୍ତା ଜାଗା ଏ ଯେ କିନି ସେଥି କାଣା କହେମି, ମାର ପ୍ୟାରଟା, ମାର ଭଲ ପାଇବାରଟା କିନି ଜୀବନରେ କାହାରି ସାଙ୍ଗେ ତୁଳନା କରି ନାଇଁ ହୁଏ, ହେଲା। ଆଉ ସମସ୍ତେ ସବକର୍ ଜାଗା ନେଇ ପାରବେ, ହେଲେ ମାର ଜାଗା କେହି ନେଇ ନା ପାରନ୍, ସେଟା ତ ସମସ୍ତେ ଜାନିଥିବେ ଆପଣମାନେ। ଆଉ ମାକେ ବେଶୀ ସୁରତା ଏନ୍ତା ଲାଗ୍ସି ଯେ କିନି, ମାକେ ବେଶୀ ସୁରତା ସେତ୍କି ବେଲେ ଲାଗ୍ସି, ଯେତେବେଲେ କି ଆମକୁ ଦୁଃଖ ପଡ଼୍ସି, ଯେତେବେଲେ କି ଆମେ ଟିକେ ଦୁଃଖୀ ଥିସୁଁ, ହେଲା, ସେତ୍କି ବେଲେ ବହୁତ ୟାଦ୍ ଆଏସି ମାର କି କାଶ ମୋର୍ ମା ମୋର୍ ପାଖେ ଥିତା, କାଶ ମୋର୍ ମା ମୋର୍ ପାଖେ ଥିତା, ମୁଇଁ ମୋର୍ ମାକେ ସବୁ କଥା ଜଣେଇ ପାରୁଥିତି, ହେନ୍ତା ଲାଗ୍ସି। ଆଉ ବେଶୀ କରି କିନି ଶାଶ୍ ଘରେ ଥିଲେ ବେଶୀ ୟାଦ୍ ଆଏସି ମାର। କାଏଁ ବେଲେ ଶାଶ୍ ଘରେ ଜାନି ପାରବ ନା ସେ ଜିନିଷଟା କି ମୋର୍ ମା ଥିଲେ ଏନ୍ତା ନାଇଁ କରିଥିତା, ମୋର୍ ମା ଥିଲେ ଇ ଜିନିଷଟା ମତେ ନାଇଁ କହିଥିତା, ମାନେ ହେନ୍ତା ଟାଇପ୍ର ଲାଗ୍ସି। ଆଉ ଯେତେବେଲେ ଶାଶ୍ ଘରେ ଟିକେ କାମ୍ ହେଇଯିବା, ଟିକେ ବେଶୀ କାମ୍ ହେଇଯିବା, ଦେହେଁ ଖରାପ୍ ଥିବା, ସେତ୍କି ବେଲେ କିନି ବେଶୀ କରି ମାର ୟାଦ୍ ଆଏସି କି କାଶ ମୋର୍ ମା ଇହାଦେ ଥିତା, ହେଲେ ମୋର୍ ମା ସବୁ କରିଦେତା, ମୁଇଁ ଶୁଇଥିତି ବୋଲିକରି। ତ ମୁଇଁ ମୋର୍ ଲାଇଫ୍ର କଥା କହୁଛେଁ, ମତେ ତ ବହୁତ ୟାଦ୍ ଆଏସି, ବହୁତ, ବହୁତ। ଆଉ ସମସ୍ତଙ୍କୁ ୟାଦ୍ ଆଏସି, ମାଟା ସବକର୍ ଲାଗି ଅନମୋଲ ଜିନିଷ୍ ଏ। ମା ଲେଖେ କେହି ନାଇଁ ହେଇପାରନ୍, ଆଉ ମାର ଜାଗା ବି କେହି ନେଇ ନା ପାରନ୍। ତ ସେଇଟା, ଆଉ ବସ୍ ଏନ୍ତା ହେସି କିନି, ଆମେ ଯେତେବେଲେ ଛୋଟ୍ ଛୋଟ୍ ଥିସୁଁ, ଯେତେବେଲେ ଆମର୍ ବୁଦ୍ଧି ନାଇଁ ହେଇଥାଏ, ସେତ୍କି ବେଲେ ଆମେ ଭାବସୁଁ କି ମା ମାନେ କି ବାପା ମାନେ ଟିକେ ବି ଗାଏଲ୍ ଦେଇଦେବେ ଛୁଆମାନଙ୍କୁ, ହେଲେ ଆମକୁ ଲାଗ୍ସି କି ଓହ, ମୋର୍ ମା ତ ମତେ ଭଲ୍ ନାଇଁ ପାଏବାର୍, ମୋର୍ ମା ତ ମତେ ଯେତେବେଲେ ଦେଖିଲେ ଖାଲି ଗାଏଲ୍ ଦଉଛି, ମାନେ ହେ ଟାଇପ୍ର ଆମେ ଭାବି ପକାସୁଁ। ଲେକିନ୍ ସେ ଗାଏଲ୍ ଭିତରେ ବି ତାର୍ ଆମର୍ ଲାଗି କେତେ ପ୍ୟାର୍ ଅଛେ ଯେ ସେ ଜାନୁଛେ ସେଟା। ହେଲା, ଛୁଆମାନେ ଆମେ ବୁଝି ନା ପାରୁଁ ସେ ଜିନିଷ୍କେ, ଲେକିନ୍ ନା ସେ ଗାଏଲ୍ ଭିତରେ ବି ତାର୍ ବହୁତ ସାରା ଭଲ୍ ପାଇବାର୍ ଥିସି, ବହୁତ ସାରା। ହେଲା, ଆଉ ଯେତେବେଲେ ମା ମାନେ ରିସ୍ମି ହେସନ୍, ଯା ଏନ୍ତା ହ, ସେନ୍ତା ହ, ଯେତେବେଲେ ମୁଇଁ ଆଉ ଆମର୍ ବାବୁ ଥିଲୁଁ କିନି, ବହୁତଟେ ଲଢୁଥିଲୁଁ ବେଲେ ମୋର୍ ମା କହେ, "ଯ ତରେ ଗୁଟେ ଅଧେ କେନ୍ ଆଡ଼େ ଯାଇକିରି କାଣା ହେଇଯ" ବଲବା। ଲେକିନ୍ ସେ ମରିଯ ବଲବାର୍ ଥି ବି ମାର ପ୍ୟାର୍ ଥିସି, ହେଲା। ମରିଯ ସେ କହି ସେ ନାଇଁ ଦେସି, ଲେକିନ୍ ନା ସେ ମରିଯ ବଲବାର୍ ଥି ବି ମାର ବହୁତ ସାରା ପ୍ୟାର୍ ଥିସି। ତ ସେଇଟା, ଆଉ ଗୁଟେ ଜିନିଷ୍ ଆପଣମାନେ ଲକ୍ଷ୍ୟ କରିଥିବେ, ଯେତେବେଲେ ଦୁଃଖ ପଡ଼୍ସି, ହେଲା, ଯେତେବେଲେ ଝିର୍ ଦୁଃଖ, କିଛି ବି ଦୁଃଖ, କିଛି ବି ପ୍ରକାରର ଦୁଃଖ ହେଇଥାଉ, ଆଉ ଧରିନିଅ ଗୁଟେ ଝିଟେ ଛୁଆଟେ ଜନମ୍ କରସି, ହେଲା, ସେତ୍କି ବେଲେ ତାର୍ ପାଖେ ଥିସି ମା, ହେଲା, ଆଉ କେହି ନାଇଁ ପ, ମା ନାଇଁ ତ ନିଜର୍ ଲୋକ୍, ଯେନ୍ଟା କି ନିଜର୍ ବର୍, ହେଲା। ତ ସେଇଟା ହିଁ ମା ଆଉ ନିଜର୍ ବର୍ର ସିବା ଦୁନିଆ ଥି ଆଉ କିଛି ରିଶ୍ତା ନାଇଁନ, ମୁଇଁ ଯାହା ଦେଖିଲି, ହେଲା। ମା ଛୁଆ ଆଉ ନିଜର୍ ହଜବେଣ୍ଡ, ଯେନ୍ଟା କି ଆମର୍ ମହାରାଜର କଥା କହୁଛେଁ, ସବକର୍ ମହାରାଜର କଥା କହୁଛେଁ, ଇନ ମୁଇଁ ମୋର୍ ଏକଲାର୍ ମହାରାଜର କଥା ନାଇଁ କହେବାର୍, ସବକର୍ ମହାରାଜର କଥା କହୁଛେଁ। ମା ଘରେ ମା ଆଉ ଶାଶ୍ ଘରେ ବର୍, ଗୁଟେ ଅଲଗ୍ ୱାର୍ଡଟେ ଅଛେ ଯେନ୍ଟା କି ମୁଇଁ ୟୁଜ୍ କରବାର୍ କେ ନାଇଁ ଚାହେଁବାର୍। ତ ସେଇଟା କହେସନ୍, ବହୁତ କାହାବତ୍ ଶୁନିଛେଁ ମୁଇଁ ସେ ବିଷୟ ଥି। ତ ହେନ୍ତା ଏ, ଯେତେବେଲେ ଲେଡ଼ିଜ୍ ଗୁଟେ ଅପରେସନ୍ଟେ ବି ହେବା କିନି, ତାର୍ ପାଖେ ଥିସନ୍ ତାର୍ ମା ଆଉ ତାର୍ ବର୍, ବସ୍, ଆଉ କେହି ତିସରା ଲୋକଟେ ନାଇଁ ପ। ଦେଖି ତାକି ଯିବାଟା ଅଲଗା କଥା, ଲେକିନ୍ ସେ ଦୁହି ଲୋକ୍ ହିଁ ନା ବଲସନ୍ କେଁ, ଯାହାର ମା ନାଇଁ ତାର୍ ଗାଁ ନାଇଁ। ଶାୟରୀଟେ ମୁଇଁ ଦେଖିଥିଲି ଆଜକା ସକାଲୁ ସକାଲୁ, ମୁଇଁ ଟିକେ ସର୍ଚ୍ଚ ମାରଲି ମୋବାଇଲରେ ମା ଲାଗି। ତ ସେ ଶାୟରୀ ଥି ମୁଇଁ ଦେଖିଥିଲି କି ମୋର୍ ମା ଇହାଦେ ବି କେତେ ମୁରୁଖ ଅଛେ। ସେ ଶାୟରୀ ଥି ସେଟା ଲିଖା ହେଇଛେ କି ମୋର୍ ମା ଇହାଦେ ବି କେତେ ଅନପଢ଼ ଅଛେ ଯେ ମୁଇଁ ରୁଟି ଗୁଟେ ମାଗସି ହେଲେ ସେ ମତେ ଦୁଇଟା ଦେସି। ମାନେ ହେନ୍ତା ଜିନିଷ୍ ମାନେ ମୋର୍ ଦିଲ୍କେ କିନି ଟଚ୍ କରିଦେସି ପୁରା, ବହୁତ ଇମୋସନାଲ୍ ହେଇଯାଏସି। ଆଉ ବସ୍ ସେଇଥିର୍ଲାଗି ମୁଇଁ ଆଜ୍ ଭାବଲି କି ମା'ର ବିଷୟ ଦୁଇ ପଦ୍ ଆପଣମାନଙ୍କର ସାଙ୍ଗେ କହେମି ବୋଲିକରି। ଆଉ ଗୁଟେ ଇନସିଡେଣ୍ଟ ବତଉଛେ ମୁଇଁ ଆପଣମାନଙ୍କୁ। ଆଉ ଇଟା କାହାରିର୍ କଥା ନା କହେବାର୍ ମୁଇଁ, କାହାରିର୍ ବିଷୟ ଥି ଖରାପ ନା କହେବାର୍ ମୁଇଁ। ମୁଇଁ ଯେନ୍ଟା ମୁଇଁ ଶୁନିଛେଁ ସେ ବିଷୟ ଥି ଗୁଟେ ଉଦାହରଣଟେ ଦଉଛେଁ, ହେଲା। ଆଜ୍ ଯେହେତୁ ମଦର୍ସ ଡେ ଏ, ତ ସେଥିର୍ଲାଗି ମୁଇଁ ମା'ର ଉଦାହରଣଟେ ଦଉଛେଁ। ଗୁଟେ ଜାଗାରେ, ମୁଇଁ ଇନ କାହାରିର୍ ନାଁ ଗାଁ ବି ନାଇଁ ଧରେ, କାଏଁ ଯେ ୟୁଟ୍ୟୁବ୍ ଏଇଟା ସମସ୍ତେ ଦେଖୁଛନ୍। ମୁଇଁ ନାଇଁ ଚାହେଁ ଇନ ମୁଇଁ କାହାରିର୍ ନାଁ ଧରମି, ଯାହାର୍ ନାଁ ଧରମି ସେ ବି ଦେଖୁଥିବା ମତେ, ତ ମୁଇଁ ନାଇଁ ଚାହେଁ ମାରିଥି କି ମୁଇଁ କାହାର୍ ନାଁ ଧରସି ବୋଲିକରି। ତ ମୁଇଁ କହୁଛେଁ, ହଁ, ଗୁଟେ ଇନସିଡେଣ୍ଟଟେ, ଯେତେବେଲେ କିନି ଆମର୍ ହେନ ଗୁଟେ ଘରଟେ ଅଛି, ହେଲା, ଆମର୍ ହେନ କି ଇନ ଯେ ହେଟା ବି ନା କହେମି, ଗୁଟେ ଘର, ସେ ଥଣ୍ଡା ମାସେ ଇଟା କୁନୁଆ ଆଏସନ୍। ମା ଝି ମାନେ ଇଟା ବସିକରି କଥାବାର୍ତ୍ତା ଚାଲିଥିସି ତାକର୍ ସବୁବେଲେ, ଆଉ ବହ ତାର୍ କାମ୍ ନିଜେ କରୁଥିସି। ଯେତେବେଲେ ଖୁରି ଗିନା ସମସ୍ତେ ଖାଇ ଖୁଆ ସାରସନ୍, ଯେତେବେଲେ ଖୁରି ଗିନା ମାଜବାର୍ ଟାଇମ୍ ଆଏସି କିନି, ସେ ଭୁଆସେନ୍ର ସେ ଲେଡିଜ୍ ଜଣକର୍ ଯେନ୍ ଶାଶ୍ ଥିସି, ତାର୍ ଝିକେ ଠରେଇ ନେସି କି ଏନ୍ତା କରିକିରି ଗୁଟେ ଟାଇପ୍ର ଠରାସି କି ତୁଇ ଖୁରି ଗିନାକେ ନାଇଁ ମାଜ୍, ତାହାକେ ମାଜିକି ଦେ, ଏତ୍କି ଥଣ୍ଡା ଥି ତୁଇ ନାଇଁ ମାଜ୍, ତୁଇ ପଲେଇ ଆ। ମାନେ ତାର୍ ଠରାବାର୍ର ଇଏଟା ହେଇଟା ଥିସି, ହେଲା, କି ଏତ୍କି ଥଣ୍ଡା ହଉଛି ଆଉ ଥେରିଥା, ତାହାକେ ମାଜବାର୍କେ ଦେ, ମାନେ ହେନ୍ତା ଟାଇପ୍ର ସେ ଠରାସି। ବୁଝି ହେସି ନା, ଠରାବାର୍ଟା ବି ଗୁଟେ ବୁଝି ହେଇଯାଏସି। ତ ସେଇଟା ଥିସି, ତ ସେତ୍କି ବେଲେ ସେ ବହ ତାହାକେ ଦେଖି ପକାସି, ହେଲା, ଆଉ ସେ ଜାନି ପାଏସି କି ଇଟା ନାଇଁ ମାଜବାର୍ ଲାଗି ଠରଉଛେ ତାର୍ ଝିକେ ବୋଲିକରି। ବୋଇଲେ ଆପଣମାନେ ଇନୁ ଭାବି ପକଉନ୍ କି ମା'ର ଜାଗା କେନ୍ତା ଏଟା। ତ ସେ ସେତ୍କି ବେଲେ ମା'ଟେ ହେଇଥିଲା ଆଉ ତାର୍ ଝିକେ ମନା କଲା। ତ ସେତ୍କି ବେଲେ ସେ ଲେଡିଜ୍ର, ସେ ଭୁଆସେନ୍ର ମା ଯଦି ହେଇଥିତା ହେ ଜାଗା ଥି, ବେଲେ ସେ କେବେ ହେନ୍ତା ନା କରିଥିତା। ତ ହେଥିର୍ଲାଗି କହେସନ୍ ମା'ର ଜାଗା କେହି ନେଇ ନା ପାରେ। କହେସୁଁ ଆମେ କି ମା'ଟା ଶାଶ୍, ଶାଶ୍ଟା ମା ଏ ବୋଲିକରି। ବହୁତ କମ୍ ଜାଗାରେ ହେସି ହେଟା, ଲେକିନ୍ ବହୁତ ବେଶୀ ଜାଗାରେ ମୁଇଁ ଦେଖିଛେଁ କି ହେ ଜିନିଷଟା ନାଇଁ ହୁଏ। ତ ହେନ୍ତା, ଆଉ ବହଟା କେବେ ନା ଭାବିଥାଏ କି ମୋର୍ ଶାଶ୍କେ ଦୁଃଖ ଦେମି କି କାଣା ବୋଲିକରି। ଆଉ ଗୁଟେ ଗୁଟେ ବହ ବି ଥିସନ୍ ଯେନ୍ ମାନେ ଖରାପ୍ ଥିସନ୍, ମୁଇଁ ନା କହେବାର୍ କି ଖାଲି ଶାଶ୍ ଖରାପ୍ ବୋଲିକରି। ବହ ମାନେ ବି ଥିସନ୍ ଯେନ୍ ମାନେ କି ଶାଶ୍ ମାନଙ୍କୁ ଦୁଃଖ ଦେସନ୍, ଆଉ ଶାଶ୍ ମାନେ ବି ଗୁଟେ ଗୁଟେ ଥିସନ୍ ଯେନ୍ ମାନେ କି ବହକେ ଦୁଃଖ ଦେସନ୍। ତ ସେଇ ଜିନିଷ୍କେ ଦୁହି ଲୋକର୍ ଯଦି, ମାନେ ଗୁଟେ ଥିବା କିନି ବୁଝାମଣା, ଅଣ୍ଡରଷ୍ଟାଣ୍ଡିଂ ଯଦି ଥିବା, ଆଉ ହେନ୍ତା ଯଦି ସେ ଭାବି ପକଉଥିବେ, ଦୁହି ଲୋକ ହିଁ ଭାବବାର୍ କଥା କି ଆମେ କେନ୍ତା ବଢ଼ିଆ ସେ ମା ଝି ବାଗିର୍ ରହେମୁ ବୋଲିକରି। ତ ଇନ ମୁଇଁ କିନି କାହାରି ଶାଶ୍ ଆଉ ମା ଭିତରେ ମୁଇଁ ତୁଳନା ନା କରବାର୍, ଲେକିନ୍ ମା'ର ଜାଗାଟା କଥା କହୁଛେଁ, ହେଲା। ଇହାଦେ ମୁଇଁ ଯେନ୍ ଶାଶ୍ର ବିଷୟ ଥି କହେଲି, ସେ ଶାଶ୍ର ମମତା ବିଷୟ ଥି କହେଲି କି ତାର୍ ଝି ପ୍ରତି କେନ୍ତା ଥିଲା। ତ ହେନ୍ତା ମା'ର ଜାଗାଟା କେହି ନା ନେଇପାରେ। ଯଦି ନେଇ ପାରିଥିତା ବେଲେ ହେ ଜାଗାରେ ଶାଶ୍ ବି କହି ପାରିଥିତା ତାର୍ ବହକେ କି ତୁଇ ବି ଖୁରି ଗିନା ନା ମାଜ୍ ବୋଲିକରି, ୟା ଫିର୍ ତାର୍ ଝିକେ କହିଥିତା କି ମାଜି ଲାଗ ଯେ ଜଲଦି ସରିଯିବା ବୋଲିକରି। ତ ହେଇ ଜିନିଷ୍କେ ମୁଇଁ ବୁଝାବାର୍କେ କହୁଛେଁ ଆପଣମାନଙ୍କୁ। ତ ହେନ୍ତା ହେସି। ଆଉ ଯାହାର ଘରେ ମା ନାଇଁ, ତାର୍ ଗାଁ ନାଇଁ ବଲସନ୍। ମା ଘର୍ କିନି ମା ବିନା ମୁଇଁ ଭାବି ନା ପାରେ। ତ ସମସ୍ତଙ୍କର ହେନ୍ତା ହେସି। ତ ଆଉ ମୁଇଁ ନିଜକେ କିନି ସତ୍ କହେମି, ମୁଇଁ ନିଜକେ ବହୁତ ପ୍ରାଉଡ୍ ଫିଲ୍ କରସି। କାଁଜେ କହ ତ, ମୁଇଁ କିନି ବାହାରେ ଥାଇକରି, ମୋର୍ ଶାଶ୍ ଘରେ ଥାଇକରି ମୁଇଁ ମୋର୍ ମା ବାପାକେ ହେଲ୍ପ କରିପାରୁଛେଁ। ତ ନିଜକେ ନିଜ୍ ମୁଇଁ ବହୁତ ପ୍ରାଉଡ୍ ଫିଲ୍ କରସି କି ମୁଇଁ ହେତ୍କି କରିପାରୁଛେଁ, ଯେନ୍ ମାନେ କି ପୁଅମାନେ କରି ନାଇଁ ପାରନ୍, ହେଲା। ଯେନ୍ ମାନେ ଆଜକାଲ୍ ଦେଖ, ଯେତେବେଲେ ତକ୍ ପୁଅ ବିହା ନାଇଁ ହେବା, ସେତ୍କି ବେଲେ ତକ୍ ମା ବୁଆ ଲାଗି ପୁଅ ଏ। ଆଉ ଯେତେବେଲେ ବିହା ହେଇଯାଏସି, ହେତ୍କି ବେଲେ ସେ ମାଏଝିର୍ ହେଇଯାଏସି, ହେଲା, ମାଏଝିର୍ ହେଇଯାଏସି। ହଁ, ଛାଡ଼ ସେଟା, କେନ୍ଟା କେନ୍ତା ଥିସନ୍, ହେଲା। ମୁଇଁ ମୋର୍ ନିଜର୍ କଥା ବି କହୁଛେଁ, ସବକର୍ କଥା କହୁଛେଁ। ତ ହେନ୍ତା ଏ, ଆଉ ଝିଟା ଗୁଟେ ଦେଖ, ଝିଟା ଗୁଟେ ଏନ୍ତା ଜିନିଷ୍ ଏ, ସେ ବିହା ହେଲା ପରେ କିନି, ସେ ଘରେ ଥିଲେ ପଛେ ହେତ୍କି ପ୍ୟାର୍ ନାଇଁ ଥାଏ, ଲେକିନ୍ ବିହା ହେଲା ପରେ ଜହ ପ୍ୟାର୍ ହେସି, ମା ବାପା ପ୍ରତି ଜହ ମୋହ ଲାଗ୍ସି, ମାୟା ହେଇଯାଏସି, ଆଉ ଜହ ଇଏ କରସି, ମାନେ ଜହ ମାୟାଟେ ହେଇଯାଏସି ମା ବୁଆ ଲାଗି। ତ ମାୟା ବୁଝି, ମାୟା ତ ସବୁ ଝି କରସନ୍, ଲେକିନ୍ ନା ମୁଇଁ ମାୟା ସାଙ୍ଗେ ମୁଇଁ ତାଙ୍କୁ ହେଲ୍ପ କରିପାରୁଛେଁ, ସେଇଟା ହିଁ ମୁଇଁ ନିଜକେ ବହୁତ ଭଲ୍ ଭାବସିଁ, ମୁଇଁ ବହୁତ ଭାଗ୍ୟଶାଲୀ ଭାବସିଁ କି ମୁଇଁ ମୋର୍ ମା ବାପା ଲାଗି ଏତ୍କି କରିପାରୁଛେଁ। ଆଉ ଜୀବନ ଥିବାର୍ ତକ୍ କରମି, ଯେତ୍କି ଦିନ୍ ମୁଇଁ ଜିଇଁଥିମି କରମି, ଯେତ୍କି ଦିନ୍ ମୁଇଁ ପାରୁଥିମି କରମି। ଆଉ ମୁଇଁ ତ ମୋର୍ ବାପା ଯେତେବେଲେ ଗୁପଚୁପ୍ ଠେଲିକିରି ନେସନ୍ କିନି, ମତେ ମୋର୍ ଦିଲ୍, ମୋର୍ ହୃଦୟ ପୁରା ମୋର୍, କହେଲି ପରେ ମୋର୍ କାନ୍ଦସି, ମୋର୍ ଆତ୍ମା କାନ୍ଦସି ହେତ୍କି ବେଲକେ। ଯେତେବେଲେ କି ଏତ୍କି ଖରା ଥି ମୋର୍ ବାପା ଗୁପଚୁପ୍ ଠେଲି ଠେଲି କରି ଆଏସନ୍, ସଁ ସଁ ହଉଥିସନ୍, ମତେ ବହୁତ ଟି ବାଧସି। ଆଉ ଆଏଜ୍ ତାକର୍ ଇ ସବୁ ଦୁଃଖ ଦେଖିକରି ହିଁ ଭଗବାନ ମତେ ଆଏଜ୍ ଏତ୍କି ହିମ୍ମତ ମିଲିଛେ କି ମୁଇଁ ଏତ୍କି ଆଗକେ ଆଇଛେଁ। ଆଉ ତାଙ୍କର୍ ଦୁଃଖ ହିଁ ମତେ ଏତ୍କି ହିମ୍ମତ ଦେଇଛେ, ହେଲା। ତାଙ୍କର୍ ତକଲିଫ ଦେଖିକରି, ତାଙ୍କର୍ ଦୁଃଖ ଦେଖିକରି ମୁଇଁ ଏତ୍କି ହିମ୍ମତ ପାଇଛେଁ କି ମୁଇଁ ଆଏଜକା ୟୁଟ୍ୟୁବରେ ଟିକେ ସକ୍ସେସ୍ ମିଲିଛେ ମତେ। ବେଶୀ ସକ୍ସେସ୍ ତ ନିହେଁ ମିଲେ, ବେଶୀ ମାନେ କାଣା, ବେଶୀ ମାନେ ମତେ ବହୁତ ଆଗକେ ଯିବାର ଅଛେ ଆଉ ବହୁତ ଆଗକେ। ତ ସେ ଜିନିଷଟା ବି ମୁଇଁ ଧୀରେ ଧୀରେ କରମି। ବସ୍ ଖାଲି ମୋର୍ ମା ବାପା ସବକର୍ ଆଶୀର୍ବାଦ ଥାଉ, ଆପଣମାନଙ୍କର ଆଶୀର୍ବାଦ ଥାଉ। ଆଉ ବସ୍ ସେଇଟା ହିଁ କହେବାର୍କେ ଚାହୁଁଥିଲି। ଆଉ ଏଥିର୍ ଭିତରେ ମୁଇଁ କାହାରିକେ ଖରାପ ନା କହି, ତ ସାସ୍କେ ବି ନାଇଁ କି ବହକେ ବି ନାଇଁ। ମୁଇଁ ଖାଲି ବସ୍ ଛୋଟ ଉଦାହରଣଟେ ଦେଲି, ଯେନ୍ଟା କି ମୁଇଁ ଦେଖିଛେଁ, ମୋର୍ ସାମ୍ନା ଥି ହେଇଛେ ସେ ଜିନିଷଟା, ତ ସେଥିଲାଗି ମୁଇଁ ସେ ଜିନିଷକେ ଉଦାହରଣ ଦେଇଛେଁ ମୁଇଁ ଆପଣମାନଙ୍କୁ। କେହି ବି ଯେତ୍କି ବି ଅଛନ୍, ଝିଅମାନେ ହଉନ୍ କି, ଦେଖ, ଲେଡ଼ିଜ୍ ମାନେ ଯେନ୍ମାନେ ବିହା ହେଲେନ, ସେମାନେ ତ ଭଲସେ ଜାନିଥିବେ ମା ବୁଆର ମହତ୍ୱଟା କାଣା ଏ। ଲେକିନ୍ ଯେତେବେଲେ ବିହା ନା ହେଲା, ଯେନ୍ ଟୁକେଲ୍ ମାନେ ଅଛନ୍, ଯେନ୍ ଝିଅ ଛୁଆମାନେ ଅଛନ୍ କିନି, ମୁଇଁ ତାଙ୍କୁ କହେବାର୍କେ ଚାହୁଁଛେଁ କି ମା ବାପା ରୋକ୍ ଟୋକ୍ କରସନ୍, ଲେକିନ୍ ସେଟା ନିଜର ତାଙ୍କର୍ ଭଲାଇ ଲାଗି କରସନ୍। ମା ବାପା ଯାହା ବି କହେସନ୍, ଯାହା ବି କରସନ୍, ତ ଛୁଆମାନଙ୍କର ଭଲ୍ ଲାଗି ହିଁ କହେସନ୍। ତ ଇହାଦେ ଆପଣମାନେ ରାଗୁଥିବେ କି ମୋର୍ ମା ଏନ୍ତା କହେଲା, ମୋର୍ ମା ମତେ ଇଟା କରିକି ନାଇଁ ଦେବା, ମୋର୍ ମା ସେଟା କରି ନାଇଁ ଦେବା। ଲେକିନ୍ ଦିନେ କେ ଟାଇମ୍ ଆଏବା କି ଆପଣମାନେ ନିଜେ ବୁଝିପାରବେ କି ମୋର୍ ମା ଯାହା କହୁଥିଲା ସବୁ ଠିକ୍ କହୁଥିଲା ବୋଲିକରି। ଆଉ ଲୋକ୍ କହେସନ୍, ମତେ କହେସନ୍ ହେଲା ଲୋକ୍ କି ଜନମ୍ କଲେ ଜାନବୁ ବୋଲିକରି। ହଁ, ଭଲେ ହିଁ ମୁଇଁ ଜନମ୍ ନା କରି, ମୋର୍ ଛୁଆ ପିଲା ନାଇଁନ, ମୁଇଁ ଜନମ୍ କରଲା ଦୁଃଖଟା ନିହେଁ ଜାନେ, ଲେକିନ୍ ମା'ର ମମତାଟା କାଣା ଏଟା ମୁଇଁ ଜାନିଛେଁ ଭଲସେ। ହେଲା, ମା'ର ମମତା କାଣା, ମା ଲାଗି ଛୁଆ କାଣା, ଛୁଆ ଲାଗି ମା କାଣା, ସେଟା ବି ମୁଇଁ ଜାନିଛେଁ। ମୋର୍ନୁ ଭଲସେ ଆଉ କେହି ନାଇଁ ଜାନିଥିବେ କି ଛୁଆର ତଡ଼ପ କାଣା ଏ, ମା ବନବାର୍ ତଡ଼ପଟା କାଣା ଏଟା। ଲୋକ୍ ହେନ୍ତା କହେସନ୍, ମତେ କଥା ପଦକେ କହେସନ୍ କି ଛୁଆ ଥିଲେ ଜାନିଥିତୁ, ଛୁଆ ଜନମ୍ କଲେ ଜାନବୁ ବୋଲିକରି। ଲେକିନ୍ ମୁଇଁ ବହୁତ ଭଲସେ ଜାନିଛେଁ। କାଏଁଯେ ବେଲେ ଜନମ୍ କଲା ଦୁଃଖଟା ସିନେ ନାଇଁ ଜାନି, ଲେକିନ୍ ମା'ର ମମତାଟା ମୁଇଁ ବହୁତ ଭଲସେ ଜାନିଛେଁ। ମୋର୍ଠୁ କିନି ଯିଏ ଜନମ୍ କରିଛେ ସେ ବି ହେତ୍କିରି ନାଇଁ ଜାନେ, ମୁଇଁ ଯେତ୍କି ଜାନିଛେଁ ଯେ, ହେଲା। ତ ସେଇଟା ତ କାଁ କର୍ମା, ଆଉ ଛୁଆ ପିଲା ନାଇଁନ ମାନେ ଶୁନବାର୍କେ ହିଁ ପଡ଼ବା ପଦେ ଅଧେ। ତ ଆଉ ଇହାଦେ କିନି ମୁଇଁ ଟିକେ ଛାଡ଼ିକିରି ଆପଣମାନଙ୍କର ସାଙ୍ଗେ ଦେଖା ହଉଛେଁ। ଟିକେ ବାଗିର କାମ୍ ଥିଲା ବେଲେ ପଲେଇ ଯାଇଥିଲି, ଅଧା ଭିଡ଼ିଓ ସୁଟ୍ କଲି ଆଉ। ତ ଆଏଜ୍ ଇଟା ହିଁ ଥିଲା, ଟିକେ ମା ବିଷୟରେ ଦୁଇ ପଦ କହେଲି। ଦୁଇ ପଦ କାଣା, ବହୁତ ସାରା ପଦ କହିଦେଇଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଆପଣମାନେ ମା'କେ ଭଲ୍ ପାଏସନ୍, ଯଦି ଆପଣମାନେ ମୋର୍ କଥାରେ ସହମତ ଅଛନ୍ ବେଲେ ପ୍ଲିଜ୍ ଲାଇକ୍ ଟେ କରବେ। ଆଉ ଆପଣମାନେ ଯଦି କେହି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରବେ, ସେୟାର କରବେ, ବହୁତ ସାରା ସେୟାର କରବେ ଆଉ ମତେ ସପୋର୍ଟ କରବେ। ତାହେଲେ ଆଜ୍ କିଛି ଆଉ ନା ଦେଖାଏନ, ନେକ୍ସଟ ଭିଡ଼ିଓରେ କିଛି ଗୁଟେ ରେସିପି ଆନମା ଭଲଟା। ତ ଦେଖା ହେମା ନେକ୍ସଟ ଭିଡ଼ିଓରେ। Tata and happy Mother's Day.